ସୋ ଗାଇଜ୍, ଭୋଟ୍ ଦେବାର୍ ଲାଗି ଦେଖ, ଲାଇନ୍ରେ ଖାଡ଼ା ହେଇଛୁ। ମନ ବାବୁ ବ୍ୟାକ୍ ସାଇଡ଼୍ରେ ଅଛନ୍, ତାର ସିଆଡ଼େ ଏଛେନ୍ ଛୁଚା ଜୁଆନଟା ଆଇଛନ୍ ଲେଖା ଲାଗୁଛେ, ଛୁଚା ଜୁଆନ ଦେଖ, ବ୍ୟାକ୍ ସାଇଡ଼୍ ଦେଖିପାରୁଛୁ। ଏଟା ୱାଟର ସେଡ୍ର ବି ସୁବିଧା ହେଇଛେ, ଦେଖ, ଏନା ପାନି ସପ୍ଲାଇ ହଉଛେ। ପାଞ୍ଚ ଛଅ ତାର ଆମର ଛକରଟା ଇନକି ଆନିଛନ୍ ହେଲା ଦେବାର୍ ଲାଗି। Hey guys, welcome back to our another ଗୁଟେ ନୂଆ ଭ୍ଲଗ୍ସକେ। ତ ଗାଇଜ୍, ଆଜି ଆମେ ଆମ ଗାଁରେ ଆଜି କାଣା ହବା କା, ଆମର ଇନେ ଇଲେକ୍ସନ୍, ଭୋଟ୍ ହେବା। ତ ଭୋଟ୍ ଦେଇଯିମା ଆଜି। ତ ଭୋଟ୍ ଭାଇ, ଆମର ଗୁଟେ ଭୋଟ୍ ବହୁତ ମୂଲ୍ୟବାନ ଅଛେ। ଆଉ ମାନେ ଉଚିତ୍ ମାନେ ନେତାକେ ବାଛିକି ଦେମା, ଉଚିତ୍ ଯେନ୍ଟାକି ଏଟା ପାର୍ଟିକେ ବାଛିକି ଦେମା। ତ ଚାଲ, ଆଜି ମିଲମା ଗୁଟେ ନୂଆ ଭ୍ଲଗ୍ସ ଥି। ବହୁତ ଦିନ ପରେ ଗୁଟେ ଭ୍ଲଗ୍ସ, ଆଉ ଇ ଭ୍ଲଗ୍ସଟା ସିଧା ଆମେ ଦେଖମା, ଯେନ୍ଟାକି ସିଧା ଆମର ମାନେ ଭୋଟିଂ ଯେନ୍ ଅଛେ, ସେନ୍କେ ଯିବି, ଆପଣମାନକେ ମୁଇଁ ଦେଖାମି ହେଲା। ଫାଇନାଲି ଦେଖ, ଏଛେନ୍ ବାଲ୍ ବୁଲା କରି ସରିଗଲାନ ଭାଇ। ଦେଖ, ଷ୍ଟାଇଲ୍ ଟିକେ ଅଲଗା ଦିଶୁଥିବା ଆଉ ଲୁକ୍ସ ଟିକେ ସିଆଡ଼େ ଏଇଠି କରିଦେଲେ ତ ଅଲଗା ଦିଶୁଥିବା। ତ ଚାଲ, ଇଆଡ଼ୁ କୁନା ଭାଇ ବାଇକ୍ ବଲୁଛନ୍ ଆଛେନି। ଆଉ ଏବାଟେ ବୁଟୁ ଭାଇ ନି ଆବାର୍ ତାଲି, ତାକେ ୱେଟିଂରେ ଅଛୁ। ତ ଭାଇ, ଆଜି ତ ଇଲେକ୍ସନ୍ର ମାହୋଲ ଅଛେ। ତ ଭାଇ ଦେଖ, କୁନା ଭାଇ ବାହାରିଲେ, ଏଇ ଯିମା। ବୁଟୁ ଭାଇ ଆସୁ, ଟିକେ ଅଟକୁ, ନି ଆବାର୍ ତାଲି। ତ ଦେଖ, ଇହାଛେନ୍ ବୁଟୁ ଭାଇ ବି ଆସିଗଲେ, ଆରୁ ଆମେ ଇହାଛେନ୍ ତିନ୍ ଜଣ ଗାଧି ଯିମା, ଆଉ ବାଟେ ଇଲେକ୍ସନ୍ ହଉଛେ କାଣା ଦେଖମା, ସର୍କିଟ୍ ଆଜି ଅଛୁ। ତ ଚାଲ ଯିମା, ନାଇଁ ବୁଟୁ ଭାଇ? ଆଜି ନୁ ଫିର୍ ଭ୍ଲଗ୍ ଷ୍ଟାର୍ଟ କର୍ମା ଟିକେ ହେତ୍କି ଆଉ କାଣା। ଆଜି ଇଲେକ୍ସନ୍ ମ୍ୟାଟର୍ ଠାନ୍କେ ଯିମା, ହେନ ଟିକେ ଦେଖମା କେନ୍ତା କେନ୍ତା ଅଛେ। ତ ଚାଲ, ମୋର ଷ୍ଟାର୍ଟ, ଚାଲ ଆଗକୁ ଯିବା। ବୁଟୁ ଭାଇ ଆମ୍ ଧୁଉଛେ ଦେଖୁଛ। ମୋଟା ଲେତି ଚୁହୁତିଲେ ମିଠା ମିଠା ରେ ଧନ ମିଠା ମିଠା। ଆଜ୍ଞା, ଆଜ୍ଞା, ଆମର ଚନ୍ଦନ ଆଜ୍ଞା ବର୍ତ୍ତମାନ ଇହାଦେ ଆଇଲେ। ଆର୍ କାଣା ଆଜ୍ଞା ହାଲଚାଲ? ଚାଲ ଯିମା ଆମେ। ତ ଦେଖ, ଭୋଟ୍ର ମାହୋଲ ମାରଲ ନଗେ। ଦେଖ, ଚାଲିଛେ। ଓ, କେତେ ଗୁଡ଼େ ଲୋକ୍ ରେ ବାବୁରେ। ସ୍କୁଲ ଭିତରେ। ଇଆଡ଼େ ବି ଚାଲ, ହଁ, ନାଇଁ ଯାଉନ, ଗାଧି କରି ଆସ୍ମା। ଆମେ ବି ଭୋଟ୍ ଦେଇ ଆସ୍ମା। ଦେଖ, ଆମର ମାହୋଲ ଚାଲିଛେ। ମାରୁଛ ତ ମାର, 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 ସବୁ ଇଲେକ୍ସନ୍ର ଲାଗି ଦେଖ କେତେ ଭିଡ଼। ଇଆଡ଼େ ବବା ହତାଶ ହେଇକିରି ବସିଛନ୍ ଆରୁ ଇଲେକ୍ସନ୍ ଭୋଟ୍ ଦେଇଯିବେ। ତ ଭାଇ ଚାଲ, ସିଧା ମିଲବା ଆମେ ସର୍ଥି। A few moments later. So, ଇହାଛେନ୍ ଆମେ ସର୍ ପାଖକେ ପହଞ୍ଚିଗଲୁନ, ଆର୍ ଏଇନେ କିଏ ଲୋକ୍ ଅଛନ୍ କି ଦେଖବା କଥା। ଚାଲ, ଦେଖବା ଆମା କି ନାଇଁ ଅଛନ୍, କେନ୍ ଗୁଟେ ବି ଲୋକ୍ ନାଇଁ ନା ଆମର୍ ସର୍ଥି। ତ ଆମେ ଫାଇନାଲି ପହଞ୍ଚିଗଲୁ ବୁଟୁ ଭାଇ ସାଙ୍ଗେ। ଆଉ ଦେଖ, ଆମେ ଉତରୁଛୁଁ। କଲା କଲା ଦିଶୁଛେ ରେ। ତ ଆମର୍ ସର୍ନେ ଆଜି ତ ମାଛ୍ ମୁଛା ଲୋକ୍ ନାଇଁ ମାରବାର୍ ତାଲ୍ ଦେଖ। ଆମର୍ ସର୍ ଦେଖାମି ଆଜି ଟିକେ ଭଲ୍ ଲାଗବା କି କେନ୍ତା ଆଜି। ଦେଖ, ଏନ୍ତା କି ଯିଉଛି ରେ ବାବୁ, ସର୍ନେ ପାନି ଥି ଅଛି, ଢିପ୍ ଅଛି। ଇନେ ଥରେ କାଁ ଚିରେ ଗାଡ଼ା ବସନ୍ କେ ସେ ହସଲି କେ, ହସଲି ନି ସେ ହୋ। ଟିଟିଚଁ, ଟିଟିଚଁ, ଇନେ ଥରେ ଟିଟିଚଁ ଗୁଡ଼ା ବନିଥିଲା। ତ ପିଟିନୁ ଯେ ସେ ମରିଗଲା, ଆର୍ ତାକେ କିନି ପଣଗାର୍ ସାଙ୍ଗେ ମିଶିକିନା ଭାଜିକିରି ଖାଇଦେନୁ। ଆଉ ଇଆଡ଼କେ ହେଟା ଦେଖ, ହସଲି ପାନି କେନ୍ତା ବୁଡୁଛି ରେ ବାବୁ। ଦେଖ, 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 ହେଟା ଦେଖ, ଦେଖ, ହସଲି ପାନି ବୁଡୁଛି। ଆଉ ଇନେ ଆମେ ଗାଧସୁଁ ଭାଇ, ଆମର୍ ଘାଟ ଏନ୍ତା କିଛି ଅଛେ। ତ ଚାଲ, ଗାଧି ଗୁଧା ସାରଲେ ଫିର୍ ଭ୍ଲଗ୍କେ ଷ୍ଟାର୍ଟ କର୍ମା। A few moments later. नहीं, ये वो लड़की नहीं है। ତ ଇହାଦେ ମୋରଟା ଆସିଛେ କେଁ ସେ। ତ ହଁ, ମୋରଟା ଆଇଛେ। ଚାଲ, ଭୋଟ୍ ଦେଇମା। 5 minutes later. Finally, ଏଛେନ୍ ମୁଇଁ ବାହାରିଛେଁ ଭୋଟ୍ ଦେଇ ଯିବାର୍ ଲାଗି, ଆଉ ଇହାଛେନ୍ ମୁଇଁ ଯିମି ଭୋଟ୍ ଦେଇ। ତ ଭୋଟ୍ ଦେବା ଏକ୍ସାଇଟେଡ୍ ଅଛେଁ ୟାର୍, ଆଉ କାଣା କହେମି, ଭଲ୍ ଲାଗ୍ବା ଭୋଟ୍ଟେ ଦେମା, ଆଉ ବାଟେ ଘାଟେ ଲୋକମାନକେ ଭେଟ୍ଲେ ସେନେ ଦେଖେଇ ଯିମା ହେଲା, କିଛି କଥା ନାଇଁ, ଚାଲ ସବକେ ମିଲତେ ଯିମା। ଆଉ ଏଇଟା ମୁଇଁ ଭୋଟ୍ ଦେଇ ଚାଲିଲି ଫାଇନାଲି ଆମର୍ ଭୋଟ୍ ନୁ କରି। ତ ୟାର ଇହାଦେ ମୁଇଁ ଯାଉଥିଲି ଭୋଟ୍ ଦେବାର୍ ଲାଗି, ଆଉ ବାଟେ ଗୁଟେ ଆମ୍ ଗଛ୍ ଦେଖି ପାରୁଥିବ, ଆମ୍ ଗଛ୍ ଥିଲା, ଆଉ ଆମ୍ ଗଛ୍ରେ ଗୁଟେ ଆମ୍ ପଡ଼ବାର୍ ଗୁଟେ ଆବାଜଟେ ଶୁନ୍ଲି। ତ ମୁଇଁ ଭାବଲି କି ଯାଏସି ଗୁଟେ ଆମ୍ ଗୁଟେ ବି ଖାଇଦେମା। ଆଉ ଦେଖ କେନ୍ତା ଇଥିନେ ସାରା ଆମ୍ ପଡ଼ିଛେ। ଦେଖ। ଆମ୍ ପଡ଼ିଛେ ଆଉ ଏ ଆମ୍ ଦେଖ, ଏଇଟା ଗୁଟେ ଆମ୍, ଏଇଟା ଗୁଟେ ଆମ୍ କାଣା ଖାଇଛେ କେନ୍ତା ଯିବ। ପଡ଼ିକିରି ଏଟା ହେଇଯାଇଛେ କାଏଁ ସେ, ଏଟା ଗୁଟେ। ଆଉ ଇ ଆମ୍ ପଡ଼ିଥିବା ହେଲା। ଚલો, ଦୁହା ଦେଇ ନି କରୁନ ୟାର, ହେନ୍ତା ଖାଇଦେମା। ହଁ। ଅଲଗା ଆଡ଼ୁ କଣା ହେଇଯାଇଥିଲା ଦେଖ। ସବୁ ଆମ୍କେ ଫିଟା ହେଇଥିବା ବୋଲଛି। ହାୟ ତୋର ପ୍ରେମ। ଉଖୁନ୍ ନି ଆନଥିର୍ କେଁ ବୋଲଛି କି ଆନଥିନ୍ ଯା। ସୋ ଗାଇଜ୍, ଭୋଟ୍ ଦେବାର୍ ଲାଗି ଦେଖ ଲାଇନ୍ରେ ଖାଡ଼ା ହେଇଛୁ। ମନ ବାବୁ ବ୍ୟାକ୍ ସାଇଡ଼୍ରେ ଅଛନ୍, ତାର୍ ସିଆଡ଼େ ଏଛେନ୍ ଛୁଚା ଜୁଆନଟା ଆଇଛନ୍ ଲେଖା ଲାଗୁଛେ, ଛୁଚା ଜୁଆନ ଦେଖ ବ୍ୟାକ୍ ସାଇଡ଼୍ ଦେଖିପାରୁଛୁ। ଆଉ ଇଆଡ଼େ ବି ଲାଇନ୍ରେ ଅଛି। ହଁ, ଆ ଦେଖ, କାହ୍ନା ପୁତୁରା ଦେଖ, ହଁ। କହ, କହ, କହ। କାଣା ଦେଲୁ? ଭୋଟ୍ ଦେଲ ନା? ଖାଲି ଯିମା, ଭୋଟ୍ ଦେଲା। ଭୋଟ୍ ଦେସୁଁ। ହଁ, ଲାଇନ୍ ଲାଇନ୍ ଲାଗିଛୁ ଭୋଟ୍ ଦେବାର୍ ଲାଗି, ତ ଚାଲିଛେ। ଅଧାତିଆ ବସି ଦେଇଛନ୍। ଭୋଟ୍ ଦେବାର୍ ଲାଗି। ଏଟା ୱାଟର ସେଡ୍ର ବି ସୁବିଧା ହେଇଛେ, ଦେଖ, ଏନା ପାନି ସପ୍ଲାଇ ହଉଛେ। ପାଏନ୍ ଛତର୍ ଆମର୍ ଛକର୍ଟା ଘିନିକି ଆନିଛନ୍ ହେଲା ଦେବାର୍ ଲାଗି। ଏଟା ବସି ଲାଗିଛନ୍। ଆର୍ ଇଆଡ଼େ ଆଶା ଦିଦି ମାନେ ଗୋଟେ ଅଛନ୍, ଆର୍ କାଣା ଯେ ଅଙ୍ଗନବାଡ଼ି। ଆଉ ଦେଖ, ବହୁତ ସାରା ଲୋକମାନେ ବି ଖାଡ଼ା ହେଇଛନ୍। ଆଗେ ପଛଆଡ଼େ ସିଆଡ଼େ ବି ଲୋକ୍ ବାକ୍ ବି ଉର୍ଦୁ ଅଛନ୍, ଗଛା ଛାଁ ତ ଭାଇ ଆଡ଼େ ଦିଶବାର୍ ନି ରେ। ସୋ ଗାଇଜ୍, ଫାଇନାଲି ଇଛେନ୍ କାଣା ଇଏ ଆମର୍ ଭୋଟ୍ ଫୋଟ୍ ଦେଇକିରି ଘରକେ ରିଟର୍ନ କର୍ମା। ଆରୁ ଇଲେକ୍ସନ୍ରେ ଦେଇଦେନା ଭୋଟ୍ ଗୁଟେ ମନ୍ ଇଚ୍ଛା। କାଁ କାହ୍ନା ପିଲାର୍ ସାଙ୍ଗେ ଚାଲି ଚାଲି ଯାଉଛୁ ବାଟେ। ତ ଗୁଟେ ଭୋଟ୍ ଦେଇଦେନୁ ଭାଇ, ଆଉ କାଁ କର୍ମା। ଚାଲ, ଭାବି ଚିନ୍ତି କରି ଆମର୍ ମାନେ ଏରିଆ ଡେଭଲପମେଣ୍ଟ ହଉ, ଭଲ୍ ଭଲ୍ ଲୋକମାନେ ଜିତୁନ୍, ଭଲ୍ ସରକାରଟେ ବନୁନ୍, ହେଲା। ଆଉ କାଣା କହେମା? ଜୟ କୋଶଲ। ଭୋଟ୍ ଦେଇକିନା 6 ବଜେ ପାଖାପାଖି ଟିକେ ଆମର୍ ଦେଖ, ଏଟା କ୍ରିକେଟ୍ ଖେଲୁଛନ୍। ତ ଇଆଡ଼କେ ଦେଖ, ଆମର୍ ପିଲାମାନେ ଖେଲୁଛନ୍। ଏକ୍ସନ୍ ଭୋଟ୍ ଦେଇ ସାରନୁ, ତାପରେ ଏଟା ଆଉ ଯଦି ଆଜି ବ୍ଲଗ୍ଟା ଯଦି ଭଲ୍ ଲାଗୁଛେ ତ ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ଆଉ ବେଶୀ କିଛି କବାର୍ ଥିବା ବେଲେ କମେଣ୍ଟ ବକ୍ସରେ କମେଣ୍ଟ କରିଦେବ। ତ ତୁମର ଏତେ ମୂଲ୍ୟବାନ ସମୟ ଦେଇଥିବାରୁ thank you.